ଆମିଲ୍ କୁହ କି ଲେଥା କୁହ, ଆମର୍ ସମ୍ବଲପୁରିଆ ମାନଙ୍କର ଗୋଟେ ସିଗ୍ନେଚର୍ ଡିଶ୍ ଏଟା। Welcome to a new mini vlog. ଆଉ ଏଇଟା ଲଞ୍ଚର ଭିଡ଼ିଓ। ଯେନ୍ମାନେ ଦେଖିଛ ମୋର୍ ଭିଡ଼ିଓ ଜାଣିଥିବ, କାଲି ଲଞ୍ଚରେ ବନେଇଥିଲି। ଆଉ ଏଇଟା କାଟିଦେଲି ମୂଲା, ମାଖନ୍ ବାଇଗନ୍, ଆଉ ପାନିରେ ଏଇଟା ଟିକେ ହଲ୍ଦି, ଟିକେ ନୁନ୍ ଦେଇକରି ବଏଲ୍ କରିଦେଇଥିଲି। ଆଉ ତାପରେ ଏଇଟା ସିଝେଇ ଦଉଛେ। ଏଥି ଟିକେ ହଲକା ଏଇଟା ମାନେ ଟିକେ ସିଝିଲା ପରେ କଡି ଆଡ଼୍ କଲି। ଆଉ ଏଇଟାକେ ସିଝେଇ ଦେମା। ଆଉ ଜବ୍ ତକ୍ ସିଝୁଛେ, ମୁଇଁ ଟମାଟର ବି ସନ୍ତୁଲି ଦେମି। ତେଲ୍ ଦେଲି, ପଞ୍ଚ ଫୁଟନ୍, ଶୁଖା ମିର୍ଚା, ମିର୍ସିଙ୍ଗା ପତର୍ ଆଉ ଲେସୁନ୍। ଏଇଟା ଦେଇଦେଲା ପରେ ଟମାଟର ଦେଇଦେଲି। ଦେଖ, ଆଉ ଟମାଟରକେ ବି ଟିକେ ସନ୍ତୁଲି ଦେମା। ତାର୍ ଉପରେ ସଲ୍ଟ, ନୁନ୍ ଆଡ଼୍ କଲି ଆଉ ତାକେ ଖାପିକିନା 5 ମିନିଟ୍ ଛାଡ଼ିଦେଲେ ଟମାଟରଟା ପୁରା ସଫ୍ଟ ହେଇଯିବା। ଆଉ ତାପରେ ଦେଖ, ପରିବା ସିଝା ଦେଇଦେଲି। ଇନ ଚାଉଲ୍ ବଟା ଆଡ଼୍ କରସନ୍, ବାକି ମୁଇଁ କାଲି ଚାଉଲ୍ ଚୁନା ଆଉ ପାନି ମିଶେଇକିରି ଦେଇଦେଇଛେ।